Beautiful people, welcome back to my channel. I hope you are doing well. Let's start our today's video. Actually, ଆପଣମାନେ ଦେଖିକିନା ଭାବୁଥିବେ ଏତେ ରେଡି ବନି ଠନିକିନା କାହିଁ ଯାଉଛେଁ। ତ ଆକ୍ଚୁଆଲି ଆଜି ମୋର ହଜବେଣ୍ଡର ଫ୍ରେଣ୍ଡର ସିଷ୍ଟରର ମ୍ୟାରେଜ ଅଛେ, ଟିକେ ଲମ୍ବା। ତ ଭୁବନେଶ୍ୱରରେ ଫାର୍ଷ୍ଟ ଟାଇମ୍ ମୁଇଁ ଗୁଟେ ମ୍ୟାରେଜ ଆଟେଣ୍ଡ କରବା ଲାଗି ଯାଉଛେଁ। ମୁଇଁ ଯେତେବେଲେ କଣ୍ଟାବାଞ୍ଜିରେ ବହୁତ ସାରା ମ୍ୟାରେଜ ଆଟେଣ୍ଡ କରିଛେଁ, ମ୍ୟାରେଜ ପରେ ବି ସସୁରାଲରେ ମ୍ୟାରେଜ ଆଟେଣ୍ଡ କରି ସାରିଛେଁ। ଏଟା ଫାର୍ଷ୍ଟ ଟାଇମ୍ ଭୁବନେଶ୍ୱରରେ ମୁଇଁ ଗୁଟେ ମ୍ୟାରେଜ ଆଟେଣ୍ଡ କରମି, ଆଉ ମତେ ବହୁତ ହିଁ ଖୁସ ଲାଗୁଛେ। ଚାଲ ଯିମା ଆଉ ମ୍ୟାରେଜରେ ଏନ୍ଜୟ କରମା। ଆଉ ମୁଇଁ କାଣା କାଣା ଏନ୍ଜୟ କରିଛେଁ ମ୍ୟାରେଜରେ, ଆଉ ମୁଇଁ ଆପଣମାନଙ୍କୁ ଟୋଟାଲ ଭିଡିଓ ଦେଖାମି। ସ୍କିପ୍ ଟୋଟାଲ ବି ନାଇଁ କରବେ, ଲାଷ୍ଟ ତକ୍ ଭିଡିଓ ଦେଖବେ, ମୁଇଁ କେତେ ଡ୍ୟାନ୍ସ କରିଛେଁ, କାଣା ଏନ୍ଜୟ କରିଛେଁ। ଚାଲୁନ୍ ମୋର୍ ସାଙ୍ଗେ ଏନ୍ଜୟ କରମା। ଓକେ, ତ ଏଇଟା ଥିଲା ମୋର୍ ଗେଟଅପ୍। ଆଉ ମୋର୍ ଗେଟଅପ୍ଟା କେନ୍ତା ହେଇଛେ, ପ୍ଲିଜ କମେଣ୍ଟ କରିକିନା କହିବେ, ନାଇଁ ଭୁଲବେ, ଓକେ? ଆମେ ଏବେ ଆସିଛୁ ଗୋଟେ ବୁକେ ଷ୍ଟୋରକେ। ତ ଏଟା ଆସିଯାଇଛି ଆମର ବୁକେ, ଆଉ ଏଟା ଅଛି। ତ ଚାଲୁନ୍ ଆମେ ଯିମା ଏବେ। ଫାଇନାଲି ଆମେ ୱେଡିଂକେ ଆସିଗନୁ। ତ ଆକ୍ଚୁଆଲି ଆମେ ମର୍ଣ୍ଣିଂରେ ମ୍ୟାରେଜକେ ଆସିଛୁ, ଲଞ୍ଚ ବେଲେ 1ରେ, 1, 1:30ରେ ଆସିଯିବେ ବରାତି। ତ ଜଷ୍ଟ ଆମେ ଆସିଗଲୁ। ଏଟା ହେଲା ଆମର କପଲ, ଆଉ ଫଟୋ ସୁଟ୍ ଚାଲିଛେ ଭିତରେ ଦୁଲହନର। ଚାଲୁନ୍ ଆମେ ଭିତରକେ ଯିମା ଆଉ ଏନ୍ଜୟ କରମା, ଆଉ ମୁଇଁ ଆପଣଙ୍କୁ ଦେଖୁଛେଁ ହେଲା, ପୁରା ଭିଡିଓ ଦେଖୁନ୍। ତ ଆମେ ମ୍ୟାରେଜକେ ଆସି ସାରିଛୁ ଆଉ ଉପର ଫ୍ଲୋରରେ ଯେନ୍ଟା ହଉଛେ, ତ ଆମେ ଉପରକେ ଯିମା ଆଉ ଦେଖମା କାଣା ହଉଛେ। ବାହାରର ଭିଉଟା ବହୁତ ସୁନ୍ଦର ଦିଶୁଛେ। ଟିକେ ଫଟୋ ସୁଟ୍ ଚାଲିଛେ ଆଉ ଟିକେ ଏନ୍ଜୟ କରମା। ବହୁତ ବଢ଼ିଆ ଡେକୋରେଟ୍ କରାହେଇଛେ ଆଉ ପୁରା ବଢ଼ିଆ ଆରେଞ୍ଜମେଣ୍ଟ ବି କରାହେଇଛେ। ଆଉ ସେ ସାଇଡ୍ରେ ଦୁଲହନର ଫଟୋ ସୁଟ୍ ଚାଲିଛେ। ଆସିଯାଇଛି। ମୁଁ ଏବେ ଟିକେ ବସିଛେଁ ଆଉ ଏନ୍ଜୟ କରଛେଁ ଦେଖିକିନା। ସବୁ ଦୁଲହନର ଫଟୋ ସୁଟ୍ ଚାଲିଛେ। ତ ଏବେ ଜଷ୍ଟ ଟିକେ ପରେ ବରାତି ଆସବେ, ତ ଆମେ ଦେଖମା ବରାତି ଆଉ ଏନ୍ଜୟ କରମା। ଆମେ ଟିକେ ମସାଲା କୋଲ୍ଡ ଡ୍ରିଙ୍କସ୍ ପିଇକିନା ଏନ୍ଜୟ କର୍ମା। ଆଉ ଏବେ ଆସବେ ବରାତି, ତ ସମସ୍ତେ ରେଡି ହଉଛନ୍। ତ ଓକେ। ଆସି ସାରିଲେନ। ଚାଲ ଆମେ ଟିକେ ଦେଖମା ଦୁଲ୍ହେ ରାଜାକେ ଏବେ। ବହୁତ ବଢ଼ିଆ ଡେକୋରେସନ କରାହେଇଛେ ଆଉ ବଢ଼ିଆ ଆସିଛନ୍। ଦୁଲ୍ହେ ରାଜାର ଏଣ୍ଟ୍ରି। ଆଉ ଥରେ ଦିଅ। ହେଲା ସଲାବିଧା ସିନ୍ ଯେନ୍ଟା। ଯଦି ଭଲ ଲାଗଲା, ବହୁତ ମାତ୍ରାରେ ସେୟାର କରବେ, ଲାଇକ୍ କରବେ ଆଉ ସବସ୍କ୍ରାଇବ କରବେ। Thank you. ଫିକ୍ସ ସବୁ ସରି ସାରିଲାନ, ଆଉ ବେଦି ବି ଖାଲି। ଏଟା ଆମର ଚାଲଲା ସାତ ଫେରେ। ତ ଆମେ ସାତ ଫେରେ ଟିକେ ଏବେ ଦେଖାମା। ଇଭିନିଂ ହେଇଗଲାନ, 7 ବାଜିଗଲାନ। ମ୍ୟାରେଜଟା ଚାଲିଛେ 3 ବଜେରୁ। ଇ ସାଇଡରେ କାଣା କରସନ୍, ଚାଉଲ ଟିକଲା ବେଲେ ମୁଦି ଦିଆ ହେସି, ତ ସେଟା ସମସ୍ତେ ଗୁଟେ ଗୁଟେ ମୁଦି ଦେଉଛନ୍। ଦେଖୁନ୍, ହାତଟା ପୁରା ଭର୍ତ୍ତି ହେଇ ସାରିଲାନ ରିଙ୍ଗରେ। କଉଡ଼ି ଖେଲ୍ ତ ଟିକେ ଦେଖମା। ଆଜ୍ଞା, ଏପଟକୁ ଟିକେ ଘୁଞ୍ଚିକି ବସିବ। ବାଲା ଭିଡିଓ କେନ୍ତା ଲାଗଲା, ପ୍ଲିଜ କମେଣ୍ଟ କରିକିନା କହେବେ। ବହୁତ ସାରା ଏନ୍ଜୟ ତ କରିଥିବେ ଏକା ମତେ ଲାଗୁଛେ। ତ ନେକ୍ସଟ ଭିଡିଓରେ ଫେର୍ ଆସମା। Thank you.